ସକାଲୁ ସକାଲୁ ପେନ୍ ଗରମ କରାହେଇଛେ ଗାଈ ଲାଗି। ଫ୍ରେଣ୍ଡସ୍, ଦେଖୁନ୍, ଏଟା ମୁଇଁ ଟିକେ ପେନ୍ ନଉଛେ। Hello friends, hi, good morning, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସକେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ବଢ଼ିଆ ସେ ଅଛୁ। ଆଉ ଆଜ୍ଞା ତ ଯାଇଛନ୍ ମିଟିଂ। ତ ଆଜ୍ଞା ଯାଇଛନ୍ ମିଟିଂ, ମିସ୍ କରୁଛୁଁ, ଆଉ କାଁ କର୍ମା, ଆପଣମାନେ ବି ମିସ୍ କରୁଥିବେ। ଆଉ ମୁଇଁ କହିଛେ ତାଙ୍କ ହେନ ବ୍ଲଗ୍ସ ମାନେ ଡାଲବ ବୋଲିକିରି, ବୋଧେ ସେ ଡାଲି ପାରନ୍, ତ ସମିଆ ଦେଖିକିରି ତ। ତାପରେ ଆଜି ଦିନ ହେଇଗଲାନ ବୁଧବାର, 28 ଡିସେମ୍ବର, ଆଉ ଟାଇମ୍ ହେଇଗଲାନ 7:30 ହେଇଛେ। ମୁଇଁ ଗାଧେଇ ଗୁଧା କରି ପୁରା ରେଡ଼ି। ଆଉ ବାପା ଲାଗି ଚା ଟିକେ ବନାଲି, ପିଇକିରି ପଲାଲି ଖେତ୍ ଆଡ଼କେ। ମା ଗାଧେଇ ଯାଇଛନ୍, ଝିଅମାନେ ସବୁ ଗାଧେଇଲେନ। ଆଉ ଦେଖମା ଆଜିର ଦିନଚର୍ଯ୍ୟା କାଣା କର୍ମା ଯେ। ଚାଲୁନ୍ ଯିମା, କାଣା କାଣା ହେଇଛେ କିଚେନ୍ରେ ଦେଖାବି ମୁଇଁ। ତ ଏଟା ଗୁରସ୍ ଗରମ କରୁଛେ, ମୁଇଁ ଏକଲା ପିଇମିନ, ଆଜ୍ଞା ତ ନିନ। ଆଉ ବାପା ମା ଗୁରସ୍ ଟିକେ ପସନ୍ଦ ନି କରନ୍। ଆଉ ରୁଟି ବହୁତ ଅଛେ, ରୁଟି ଖାଇବାର୍ ପଡ଼ବା। ଅଧା ରୁଟି ଏକା। ବତାବେ, ଗାଁର ଲାଇଫଷ୍ଟାଇଲ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ କେନ୍ତା ଲାଗ୍ବା ଇ ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା କି ନାଇଁ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ କେହି ବି ଚ୍ୟାନେଲ୍ ନୂଆ ଥିଲେ କି ନାଇଁ, ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ଏନ୍ତା ନୂଆ ନୂଆ ସୁନ୍ଦର ସୁନ୍ଦର କଣ୍ଟେଣ୍ଟ ମାନେ ଡାଲମା। ଗାଁରେ ତ ଆମେ ଗୁଟେ ହପ୍ତା ପ୍ରାୟ ରହେମୁ। ତ ଚାଲୁନ୍, ଆଜିର ଦିନଚର୍ଯ୍ୟାଟା କାଣା କର୍ମା ବତାମି। ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ଝିଅ ଲଟା ବାଛୁଛନ୍ ଧନିଆରେ। ଥରେ କାଟି ସାରିଲିନ, ଆଉ ଛୋଟ ଛୋଟ ଲଟା ହେଇଥିଲା ବେଲେ ଲଟା ସଫା କରୁଥିଲି, ତ ମୁଇଁ ବୁଲୁଥିଲି। ଆଉ ଏଇଟା ମା ଛତୁଆ କିଲଉଛନ୍ ଗାଈର୍ ଲାଗି, ଆଉ ଛତୁଆ କିଲେଇ ସାରିଲେ ମୁଇଁ ଗାଧେଇବି ବୋଲି ସେ ନି ଗାଧେଇତେ। ତ ଏଇଟା ମୁଇଁ ସୁଟ୍ କରିଦଉଥିଲି। ଆଉ ଗାଁର ଏନ୍ତା ପରିବେଶ, ଛୋଟ ଛୋଟ ମୋମେଣ୍ଟ ମାନେ ବହୁତ ବଢ଼ିଆ ବି ଲାଗ୍ସି। ଆଉ ଏଇଟା ଦେଖୁନ୍, ଛତୁଆ କିଲେଇ ସାରିଲେ ଆଉ ସବୁ ଦେଖୁନ୍, ଇହାଦେ ମୁଇଁ ଅଛେ କିଚେନ୍ରେ। ଆଉ ଏଇଟା ରୁଟି କାଲିର ବହୁତ ଅଛି, ଟିକେ ଗରମ କରିକିରି ତରକାରୀ ବି ଅଛି, ଖାଇଦେମା। ଆଉ ଶାଶୁ ମା ଯାଇଛନ୍ ଗାଧେଇ ନି ହେବାର୍ତେ, ସେ ଆସିଲେ ବି ଛନା ରୁଟି ବି କିଛି ଅଛେ, ସେ ଛନା ରୁଟି ଖାଇବେ। ମତେ ପୁଡ଼ାଟା ଭଲ୍ ଲାଗ୍ସି, ତ ମୁଁ ପୁଡ଼ାଟା ଖାଇସି। ଆଉ ବାପା ଭୁଜା ଖାଇକି ଗଲେନ, ଆଉ 10 ବଜେ ଆଡ଼େ ଆସିଲେ ଫେର୍ ରୁଟି ଆଉ ତରକାରୀ ଖାଇବେ ଅଛି। ନାଇଁ ତ କିଛି ଟିକେ ବନେଇଦେମି ଆଲୁ ଉଲା ଟିକେ। ତ ପହେଲା ମୁଇଁ ଗରମ କରସି ରୁଟିକେ, ଖାଇଦେମା, ତାପରେ କଥା ହେମା। ଆସ୍ତା ଆସିଗଲା ରୁଟି ଆଉ ତରକାରୀ। ଚାଲୁନ୍ ଖାଇଦେମା ରୁଟି ତରକାରୀ। ତାପରେ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ବାରିଆଡ଼େ ମୁଇଁ ଟିକେ ବୁଲୁଥିଲି, ତ ଏଇଟା କାକା କିନି ପିଆଜ ଜଗା ହେଇଛେ ଛୋଟ ଛୋଟଟା, ତ ଏଇଟା ପିଆଜ ଚାଷରେ ପେନ୍ ମଡ଼ଉଥିଲେ ଗୋବର ଗୁଲି ଗୁଲି। ତ ମୁଇଁ ଏଇଟା ଗୋଟେ ନୂଆ ସିଷ୍ଟମ୍ ଏ ଚାଷ କରା ବୋଲୁଥିଲି, ବୋଇଲେ ଏଇଟା କାକା ତୁଇ ଫଟୋ ଘିଚିଛୁ କେଁ ବୋଲୁଥିଲି ଯେ ହଁ ବୋଲୁଥିଲି। ତ ଦେଖୁନ୍ କାକା କାଣା କହୁଛନ୍, ଶୁନୁନ୍। ଚାଷୀ ଲୋକ କରିବୁ। କାଣା ଚାଷ କାମ ଯାହାର, କେଡ଼େ ସୁଖ ତାହାର ବୋଲସନ୍ କାଇଁ? କାଁ ବୋଲଛୁ? ଚାଷ କାମ ଯାହାର, କେଡ଼େ ସୁଖ ତାହାର ବୋଲସନ୍ କାଇଁ? କେଡ଼େ ସୁଖ ତାହାର। ନିଜର ମାଲିକ। ପେନ୍ ବି ସରିଗଲା କେଁ? ପେନ୍ ବି ନି ହେଲା କାଏଁ? ଆର୍ 11 ବାଗେ ଯିବୁ, ମାଷ୍ଟର, ଖୋଲିଦେବୁ, ବନ୍ଦ କର। ବାଗେ। ବନ୍ଦ କଲି। କିଛି ଆଳୁ ଦେ ଭୁଜା, କାକି, ପେନ୍। ଅନ୍ ଦିଶୁଛନ୍ତି। ଏ ସତରେ। ବାପା ଡେଲି ଧରନ୍। ଏନା ଧରନ୍। କରି ଆଇଲେ। ଏଇଟା ବାବା ଫଟୋ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଟାଇମ୍ ହେଇଯାଇଥିଲା 11:30 ପାଖାପାଖି ହେଇଯାଇଥିଲା ନ। ଆର୍ ଏଇଟା ମା ଏଇଟା କାଣା କାଗଜ ପତ୍ର ବାହାର କରୁଥିଲେ, ତ ଆଜ୍ଞାର ଫଟୋ ଦୁଇଟା ଏଇଟା କାଗଜ ବନ୍ଧେଇ କରି ରଖିଛନ୍। ତ ଦେଖଉଥିଲେ ମତେ, ଦେଖ ବାବୁ କେଡ଼େ ଛୋଟ ଛୋଟ ବେଲର ଫଟୋକେ ମୁଇଁ କାଗଜ ବନ୍ଧେଇ କରିଥିଲି, କିଏ ଜଣେ ଆସିଥିଲା ଲୋକଟେ ବୋଲୁଥିଲେ ଯେ ଏଇଟା ଦେଖଉଥିଲେ। ତ ଦେଖୁନ୍ ଆଜ୍ଞା ଛୋଟ ବେଲେ କେତେ ସୁନ୍ଦର ଦିଶୁଥିଲେ, ଆଉ ଗୋଟେ ବାବା ଫଟୋରେ ଦେଖିଲେ ବହୁତ ହସା ଲାଗୁଛେ ଦେଖିଲେ, ବାଲ୍ ଦେଖିକିରି ଆଜ୍ଞା। ଦେଖୁନ୍ ଏଇଟା ଏନ୍ତା କରି ବି ଏଇଟା ଫଟୋ ଉଠେଇକରି ରଖିଛନ୍। ଆଉ ଛୋଟ ବେଲେ 6 ମାସ୍ କି 7 ମାସ୍ ହଉଥିଲା ପରେ ଏଇଟା ଦେଖୁନ୍ କେତେ ବଢ଼ିଆ ଦିଶୁଛନ୍। ଆଉ ବାବା ଫଟୋ ଦେଖିଲେ ମୁଇଁ ବହୁତ ହସୁଥିଲି, କିଏ କହୁଥିଲେ, ଇହାଦେ ଏଇଟା ନି ଦେଖ, ସ୍ମୃତି ନାଇଁ ନ କେଁ ବୋଲୁଥିଲେ। ତ ଛୋଟ ଛୋଟ ସ୍ମୃତି ମାନେ ମା ସବୁ ସାଇତି ରଖିଛନ୍ ଆଜ୍ଞାର। ତ ବହୁତ ବଢ଼ିଆ ଲାଗ୍ସି ଦେଖିଲେ ତାଙ୍କର ସ୍ମୃତି ଗୁଡ଼ାକ। ଆଉ ଛୋଟ ଛୋଟ ବେଲର ପେଣ୍ଟ ସାର୍ଟ ବି ରଖିଛନ୍ ତ ସେ, ଆଉ ଦେଖଉଥିଲେ ମତେ ଦିନେ, ତ ମୁଇଁ କେବେ ଦିନେ ଦେଖାମି ଆପଣମାନଙ୍କୁ ସେଇଟା, ସେଇ ଜିନିଷ୍ ମାନେ ବି। ତ ଦେଖୁନ୍ ଆଜ୍ଞାର ଫଟୋ, ଆଜ୍ଞା ବି ଦେଖିଲେ ବିଶ୍ୱାସ ନାଇଁ କରନ୍, ହସୁଥିସନ୍। ଫିଲହାଲ ମୁଇଁ ଯାଉଛେ ବାରି ପଟକୁ, ଆଉ ଏଥିରେ ଶିମ୍ବ ତୁଲମି, ଶାଗ୍ ରାନ୍ଧବାର୍ ଅଛେ। ତ ଚାଲୁନ୍, ଶିମ୍ବ କେନ୍ତା ଫୁଲିଛେ ମୁଇଁ ଦେଖୁଛେ ଆପଣମାନଙ୍କୁ। ଆଉ ତୁଲମା ଇହାଦେ ଆମେ ଶିମ୍ବ। ତାରପରେ ଦେଖୁନ୍ ଫ୍ରେଣ୍ଡସ୍, କୁବି ଶାଗ୍ ରାନ୍ଧବାର୍ ଥିଲା, ତ ମା ବାରିଆଡ଼ୁ ଶିମ୍ବ ଟିକେ ତୁଲି ଆନବୁ, ମୁଇଁ ଟିକେ ଖେତ୍କେ ଯାଉଛେଁ ବୋଲି। ତ ମୁଇଁ ଇଟା ଯାଇଛେଁ ବାରିଆଡ଼େ ଆର୍ ତୁଲୁଛେଁ। ତ ଦେଖୁନ୍, ବହୁତ ସାରା ଶିମ୍ବ ହେଇଛେ, ଲେକିନ୍ ନି ବତିରବାର୍ ତ ଛୋଟ୍ ଛୋଟ୍ ହେଇଛେ ତେଲ୍, ଆର୍ ବହୁତ ଫଲିଛେ ବହୁତ ପରିମାଣରେ। ଆଉ ଇଟା ଦେଖୁନ୍, ଧାନ୍ ସିଝାବାର୍ ଲାଗି ଚୁଲି ବି ସଜ୍ କଲେନ। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ସଫା ସୁତର୍ ଦେଖିକରି। ଆଉ ଏଇଟା ଗୁଟେ ପ୍ରକାର ଶିମ୍ବ ଦେଖୁନ୍, ରେଡ୍ କଲର୍‌ର, ତ ଭଲ୍ ଲାଗ୍ସି ଭରା ଭରା ପରିବେଶ ଦେଖିକରି। ପଲେଇ ଆସଲି ଘରକେ, ଆଉ ଏତେ ଶିମ୍ବ ତୁଲିକରି ଆନଲି। ଆଉ ଇହାଦେକା ନିଆଁ ଟିକେ ଶାଶୁ ମା ବହଟେଇକରି ଯାଇଛନ୍, ତ ପହେଲା କୁବି ଶାଗ୍ ବେଶୀ ଟାଇମ୍ ସିଝସି, ତ ପହେଲା ଶାଗ୍‌କେ ସିଝେଇ ଦେମା କାଟିକରି। ତ ଚାଲୁନ୍ ଦେଖୁନ୍, ମୁଇଁ ଦେଖଉଛେ ପୁରା ଫ୍ରେଶ୍ ଫ୍ରେଶ୍ ପରିବା ଅମା ମୁଡ଼ାରେ। ବହୁତ ଚାଷ୍ ହେସି, ତ ଫ୍ରେଶ୍ ଫ୍ରେଶ୍ ପରିବା ଆନିଛନ୍। ଏଇଟା ଦେଖୁନ୍, କୁବି ଶାଗ୍ ଆନିଛନ୍ ମା, ପୁରା ଛୋଟ୍ ଛୋଟ୍‌ଟା ଦେଖୁନ୍, କେତେ ସୁନ୍ଦର୍ ସୁନ୍ଦର୍ ଶାଗ୍ ଆନିଛନ୍। ଆଉ ଏଇଟା ଶିମ୍ବ ମୁଇଁ ତୁଲି ଆନଲିନ, ଆଉ ଏଇଟା କୁବି ଗଛେ ବି ଆନିଛନ୍ ତୁଲି କରି। ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଫ୍ରେଶ୍ ଲାଗୁଛେ ଦେଖୁନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଏଇଟା କାଏଲ୍ ଆନିଥିଲି ଶାଗ୍, ତ ଏଇଟା ନି ରାନ୍ଧୁନ୍, ଇହାଦେ ଫେର୍ ଫ୍ରେଶ୍ ଆନିଛନ୍, ତ ଏଇଟାକେ ଫିଙ୍ଗି ଦେବାର ଅଛେ। ତାରପରେ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କୁବି ଶାଗ୍ କାଟି ଦଉଛେଁ, ଆଉ ଶିମ୍ବକେ ବି ଭଲସେ ସବୁ ବାଛିବି। ଆଉ ଶାଗ୍‌କେ ନିକେ ଚୁନା ଚୁନା କରି ନି କାଟିଲେ ଭଲ୍ ବି ନି ଲାଗେ। ତ ମୁଇଁ ପ୍ରାୟ ଟାଇମ୍ କିନି କାଟିଲେ ଶାଗ୍ କାଟି ହେସି, ପ୍ରାୟ ଟାଇମ୍ ଟିକେ ହେଲେ ବାଛିସି। ତ ଫେର୍ ବି ଚେଷ୍ଟା କରସି, କେତେବେଲେ ମା ନି ଥିବେ ବେଲେ ଟାକିଥିବି ବୋଲସି। ଫାଇନାଲି ଆମେ ଯେ ଜାଲି ଦେଲୁ। ତ ଦେଖୁନ୍, ବାପାକେ ଝାଟି ନି ପାଇଲେ, ଜରିଟେ ଦେଇଦେଲି ଆର୍ ନିଆଁ ଖାଣି ମାରିଦେଲି ବେଲେ ହେଇଗଲା। ଜୁଇ ଜାଲବା ଟିକେ ବହୁତ କଷ୍ଟ କାମ ଏ ମୋର୍ ଲାଗି। ତ ପାଏନ୍ ଟିକେ ବି ଲଗେଇଛେଁ, ଏଇଟା ଶାଗ୍ ସିଝାବି। ତ ସେମି ଟିକେ ଏଇଟା ବାଛିସି, ଶାଗ୍ କାଟିଲିନ, ଏଇଟା ସିଝାମା। ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଯାଇଥିଲାନ, 11:30 ଉପରେ ହେଇଥିଲାନ। ଆଉ ମୁଇଁ ଇଟା ପାଏନ୍ ପୁନା ଟିକେ ଜଷ୍ଟ ଲଗେଇଥିଲି କୁବି ବେଙ୍ଗନ୍ ସିଝାବାର୍ ଲାଗି, ଆଉ ଭାତ୍ର ପାଏନ୍ ବି ଲଗେଇଥିଲି। ଆଉ ମା ବି ଖେତୁ ଆସି ଯାଇଥିଲେନ ଏଇଟା। ଆଉ ମୁଇଁ ଇଟା ଶିମ୍ବ ବେଗନ୍ କାଟୁଛେ, ଦେଖିପାରୁଥିବେ ଆପଣମାନେ। ତାପରେ ମା ଝୁଲେଇ ଥିଲେ ଖେତୁ ସବୁ ଶୁଖା ଶୁଖା ଟାଇପ୍‌ର, ବୁଢ଼ା ଟାଇପ୍‌ର। ଆଉ ଏଇଟା ବିହନ୍, ଇତାର ବିହନ୍‌କେ ଭାଜମା କୁବି ଦେଇକରି ମସଲା ଦେଇକରି ବୋଇଲୁଥିଲି। ତ ମା ସାଙ୍ଗେ ଏଇଟା ଝୁଲେଇ ଚଲୁଥିଲୁ, ଆଉ ଆମର ନାନାଦି କଥାବାର୍ତ୍ତା ଚାଲିଥିଲା, ବହୁତ ଟିକେ କଥାବାର୍ତ୍ତା। ତାପରେ ଗୋରା ଭାଇ ଆସିଲେ କେନ୍ ଆଡ଼ୁ, ଖେତ୍‌କେ ଯାଇଥିଲେ ବୋଧେ, ବୁଲି ବୁଲା ଆସିଲେ ଆର୍ କହୁଥିଲେ, କାଣା କାଣା ଆଇଟମ୍ କରିଛ, ଆନ ଖାଏମା ବୋଲୁଥିଲେ। ତ ମୁଇଁ କହୁଥିଲି, ବ୍ରହ୍ମପୁର ଆଚାର ପାପଡ଼ ଫେମସ୍, ଆନ ତ କିନି ବ୍ରହ୍ମପୁରର ବୋଲିକିରି କହୁଥିଲି। ଆଉ ସେ ବ୍ରହ୍ମପୁରରେ କୋଚିଂ କରୁଛନ୍ ଆମର୍ ଡିଫେନ୍ସ ଲାଇନ୍‌ରେ। ଆଉ ସେ କହୁଥିଲେ କି ଖାଲି ଭିଡ଼ିଓ ଥି ଛାଡ଼ବାର୍ ଲାଗି ଭଲ୍ ଭଲ୍ ଆଇଟମ୍ ବନାସ କେଁ, ଇଠାନେ ବନେଇକିରି ଆମକୁ ଖାଇବାର୍‌କେ ଦିଅ ବୋଲୁଥିଲେ ଆର୍ ଖେଚଡ଼୍ କରୁଥିଲେ। ଆଉ ମୋବାଇଲରେ ବି ବହୁତ ସାରା ଜିନିଷ୍ କାଣା କାଣା ଦେଖଉଥିଲେ, ଏନ୍ତା ଏନ୍ତାଟା ବାହାରିଛେ, ଏନ୍ତା ଏକ୍ଜାମ୍ ହେସି ଗୋ ଆମର୍ ବୋଲିକିରି। ତ ମୁଇଁ କହୁଥିଲି, ଭଲସେ ପଢ଼ାପଢ଼ି କର, ଯେନ୍ତା ଜବ୍ ଲଗାଲେ ଯେ ଫିରବ ବୋଲୁଥିଲି। ତ ସେ କହୁଥିଲେ, ହଁ, ଖାନା ପିନା ଦିଅ ତ ଦିନା ଦଉଛେଁ ପହେଲା ବୋଲୁଥିଲେ। ଆଉ ଗାଁରେ କିନି ଏନ୍ତା ଜଏଣ୍ଟ ଫ୍ୟାମିଲିରେ ବହୁତ ବଢ଼ିଆ ବି ଲାଗ୍ସି, ମଜା ଲାଗ୍ସି। ଆଉ କେତେବେଲେ ବି ମାଇଣ୍ଡ ଅପସେଟ୍ ଥିଲେ ବି ନିକେ ଏନ୍ତା ଗୁଟେ କଥା ହେବା ଯେ ହସି ହସି କଥା ହେଇଯିବ, ଆଉ ପୁରା ଏଣ୍ଟରଟେନମେଣ୍ଟ ବାଲା ହେଇଯାଏସି ସବୁବେଲେ। ତ ଏନ୍ତା ହସି ମଜାକ୍ ଚାଲିଥିସି ବି। ଆଉ ମା ସାଙ୍ଗେ ଏଇଟା କାଣା ଗୁଟେ ଡିସ୍କସନ୍ କରିଥିଲୁ, ମୋବାଇଲରେ ଦେଖାଲି ଆରୁ। ତ ଏଇଟା ଚାଲିଛେ, ଆମର୍ କାମ୍ ବି ଚାଲିଛେ, କଥାବାର୍ତ୍ତା ବି ଚାଲିଛେ। ତାରପରେ ମୁଇଁ ଇଆଡ଼େ ନିଆଁ ବି ଟିକେ ଟିକେ ଜାଲୁଥିଲି, ଆଉ ସିଝା କୁବି ବାଇଗଣ ସବୁ ଶାଗ୍‌କେ ଦେଇକିରି ସିଝଉଥିଲି ମୁଇଁ। ଆଉ ନିଆଁ ଚୁଲ୍ହିରେ ରାନ୍ଧଲେ କିନି, ଚୁଲ୍ହିରେ ରାନ୍ଧବାର୍ ମଜା ଗୁଟେ ଅଲଗା ବି ଏ, ଆଉ ତାର୍ ଟେଷ୍ଟ ବି ଦୁସ୍ରା ଲାଗ୍ସି, କେନ୍ ବାଗିର୍ ଲାଗ୍ସି। ତ ଇହାଦେ ବାକି ପ୍ରାୟ ପ୍ରାୟ ଚୁଲ୍ହିରେ ଆଉ କେହି ନି ରାନ୍ଧବାର୍ ନ, ଜଣେ ଜଣେ ଏନ୍ତା ରାନ୍ଧୁଛନ୍ ଗାଁ ଗହଲିରେ। ଗାଁ ଗହଲିରେ ବି କେହି ନି ରାନ୍ଧବାର୍ ନ। ବାକି ଆମେ ବେଶୀ ଦିନ୍ ହେଲେ ଗ୍ୟାସ୍ ଲଗାସୁଁ, ନହେଲେ ଚୁଲ୍ହିରେ ରାନ୍ଧସୁଁ ହିଁ। ତାପରେ ଦେଖୁନ୍ ଫ୍ରେଣ୍ଡ, ସବୁ ବଛା ସରିଗଲା କି ସବୁ ଜଗଡ଼ା ଯେନ୍ ଥିସି ପନିପରିବାର ଚୋପା ସବୁକେ ମୁଇଁ ସଫା କରିକିରି ଗାଏ ଖାଇବାର୍ ଲାଗି ଡାଲାରେ ରଖିଦେସୁଁ, ଆଉ ସେଟା ଗାଏକେ ହିଁ ଦେସୁଁ। ଏଇଟା ତାରପରେ ପାଏନ୍ ବି ଫୁଟି ଯାଇଥିଲାନ, ତ ମା ଏଇଟା ଚାଉଲ୍ ଲଗେଇ ଦଉଥିଲେ। ଆଉ ଏଇଟା କାକା ଆସିଥିଲେ ସାର୍ ଧରିକରି, ତ ଜୁଖମା ଟିକେ କେତେ କେଜି ଲାଗି। ଦେଖୁନ୍, ଟାଇମ୍ ହେଇଗଲାନ, 11:30 ହେଲାନ, ଆଉ ମୁଇଁ ଇହାଦେ ଶାଗ୍ ରାନ୍ଧୁଛେଁ, ତ ଦେଖଉଛେ ମୁଇଁ ଆପଣମାନଙ୍କୁ। ଏଇଟା ମୁଁଫଲି ବେସର ବସା ହେଇଛେ, ପାତଲଘଣ୍ଟା ବି କଟା ହେଇଛେ, ଶାଗ୍ ବି ସିଝି ସାରିଲାନ ଦେଖୁନ୍। ଆଉ ଏଇଟା ରାନ୍ଧମା। ତାରପରେ ଏଇଟା ଫ୍ରେଣ୍ଡସ୍ ଦେଖୁନ୍, ମା ଯାଉଛନ୍ କପଡ଼ା ସିଲାବାର୍ ଲାଗି ଦେବାର୍ ଥିଲା ବ୍ଲାଉଜ୍ ଛଅ ସାତଟା, ତ ମା ଏଟା ନେଇ ଦଉଛେ, ଆମର୍ ବାଡ଼ ମୁହେଁ ହିଁ ହେ। ତମର ଭାତଟା ହେଇଗଲାନ, ଟିକେ ଛାନି ଦେସି ଭାତକେ, ବେଶୀ ଭାତ ଗାଲି ନି ହୁଏ, ଆଉ ଅଧା ପଖାଳ ବି ରଖା ହେବା, ବାସି ଭଲ୍ ହେସି ପଖାଳ ରଖଲେ, ତ ମୁଇଁ ଭାତକେ ଛାନସି ଇହାଦେକା। ତ ଚାଲୁନ୍ ଭାତ ଛାନମା। ଫଟା ବି ହେଇଗଲା। ଫାଇନାଲି ଇହାଦେ ମୋର୍ ରନ୍ଧାବଢ଼ା ସବୁ ସରଲା। ତ ଦେଖୁଛେଁ ମୁଇଁ ଆପଣମାନଙ୍କୁ କାଣା କାଣା ରାନ୍ଧିଛେଁ ଯେ। ଦେଖୁନ୍ କାଣା ମୁଇଁ ରାନ୍ଧିଛେଁ ଯେ। କୋବି ଆଉ ଝୁଲେର ଭଜା ବସିଛେ। ଆଉ ଇଟା କୋବି ଶାଗ୍ ହେଇଛେ, ବଡ଼ି ଭଜା ହେଇଛେ, ପାତଲଘଣ୍ଟା ଖଟା ହେଇଛେ, ଭାତ କରା ହେଇଛେ। ତ ଆଜିର୍ ଲଞ୍ଚଟା ଏତ୍କି ହିଁ ଏ, ଭଜା ହେଇଗଲେ ହେଲା। ଇଟା ବସିଥିବା ଟିକେ ଖାଇବାର୍ ବେଲେ ଘଣ୍ଟା ହଉଥିବା ଖାଲି। ଦେଖୁନ୍, ଡେଲିସିୟସ୍ ଦିଶୁଛେ ପୁରା। ଟାଇମ୍ ହେଇଗଲାନ 12:30, ଆଉ ମୁଇଁ ରନ୍ଧାବଢ଼ା କରିକିରି ଖୁରିକିନା ସବୁ ଯେତେ ମଇଲାଟା ପଡ଼ିଥିଲା ସଫା କଲି, ପେନ୍ ପୁନା ଟିକେ ଫେର୍ ଆନଲି। ଆଉ ଏଇଟା ଜଷ୍ଟ କ୍ୱାର୍ଟରରେ ଅଛେ, ବାପା ଗାଧିକିରି ଆସନ୍, ଖାଇବେ, ତାପରେ ଖାନା ପିନା ବି କର୍ମା। ଆଉ ମମି ତ ଇହାଦେକା କିନି ଚଟନି ବାଟିକିରି ଭୁଜା ଖାଇଛନ୍, କେତେବେଲେ ଭାତ ଖାଇବେ କିଜାନେ, ସେ ଲେଟ୍ କି ଖାଇବେ। ତ କିଏ କିଏ ଚଟନିରେ ଭୁଜା ସାନିକିରି ଖାଇସନ୍ ଯେ ବତାବେ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଟାଇମ୍ ଆସିକିରି ହେଇଗଲାନ 12:30। ଆର୍ ଝିଅ ରାନ୍ଧୁଛନ୍ ଇହାଦେ ମଟର ପନିର। ତ ଦେଖୁନ୍, ଏକେ ଏକେ ପେଷ୍ଟ ବାଟିଛ ଜିରା। ଆମେ ଝିଅ ଘର କିଚେନ୍‌କେ ଯାଇଥିଲି, ତ ବୁଲୁଥିଲି, ଯେ ଏଇଟା ମଟର ପନିର ରାନ୍ଧୁଥିଲେ, ତ ମୁଇଁ ଟିକେ ଜଷ୍ଟ ସୁଟ୍ କରିଦେଇଥିଲି। ତ ଝିଅ କହୁଥିଲେ, କେନ୍ତା ରାନ୍ଧସନ୍ ଯେ ଦେଖ ବୋଲୁଥିଲେ। ତ ଝିଅ ବହୁତ ବଢ଼ିଆ ରାନ୍ଧସନ୍, ତାଙ୍କର ହାତ ରନ୍ଧା ବି ଭଲ୍ ଲାଗ୍ସି। ଆଉ ମା ମାନଙ୍କର ହାତ ରନ୍ଧା ପ୍ରାୟ ସମସ୍ତଙ୍କୁ ହିଁ ଭଲ୍ ଲାଗୁଥିବା ମୋର ଆଶା। ଆଉ ଏଇଟା ପନିର ରାନ୍ଧୁଛନ୍, ମୁଇଁ ରେସିପିଟା ମୁଇଁ ନିଜେ ତ ଦେଇଥିଲି ଦୁଇ ତିନି ଥର, ତ ଆଉ ନାଇଁ ଦେଇନ। ତାପରେ ମା ରାଇସ୍ ଶୁଖେଇଥିଲେ, ତ ଟିକେ ଘାଣ୍ଟି ଦେ ବୋଲୁଥିଲେ। ଆଉ ରାଇସ୍ ଲଡୁ କରାହେବା ନୂଆ ବର୍ଷକେ, ତ ଏଇଟା ମୁଇଁ ଟିକେ ଘାଣ୍ଟି ଦଉଥିଲି। ଆଉ ଏଇଟା ଫ୍ରେଣ୍ଡସ୍, ଆମେ ଦେଖୁନ୍, ଲେମ୍ବୁ ଆନିଥିଲେ ବାପା, ଲେମ୍ବୁ ମିର୍ଚାର ଆଚାର ବନାମା ବୋଲିକିରି। ତ ଏଇଟା ମୁଇଁ ସବୁ ଲେମ୍ବୁକେ ଧୁଇକିରି ସଫା କରିକି ପହିଲା ଦୁଇ ଦୁଇ ଫାଲ୍ କରି କାଟି ଦଉଛେଁ, ଆଉ ତାପରେ ତାର୍ ରସ୍ ଚିପୁଛେଁ। ଆଉ ଏନ୍ତା ଷ୍ଟୋର୍ କରିକିରି ରଖଲେ ନାଇକେ ଭଲ୍ ହେସି। ଆଉ ଖରା ମାସେ କିନି ଯଦି ପେଟ୍ ବି କାହାର ଗଡ଼ବଡ଼ ଅଛେ ବେଲେ ଲେମ୍ବୁ ରସ୍ ଟିକେ ପିଇଦେଲେ ବି ବହୁତ ସଫା ହେଇଯାଏସି। ଆଉ ଯଦି ଲେମ୍ବୁ ନି ପାଇଲେ ବେଲେ ଲେମ୍ବୁ ରସ୍ ପିଇକରି ଚିନି ପାଏନ୍ ବି ପିଇ ପାରବେ, ଲେମ୍ବୁ ପାଏନ୍। ଆଉ ଆଚାର ମିର୍ଚା କିନି ଦେଲେ ଆଚାର ବାଗି ବହୁତ ବଢ଼ିଆ ଲାଗ୍ସି ବି ଖାଇଲେ। ତ ଏଇଟା ଷ୍ଟୋର୍ କରବାର୍ ଲାଗି ଲେମ୍ବୁ ଆନିଥିଲେ ବାଲ୍ଟିନେ ବାପା, ଆଉ ଫେର୍ ବାଲ୍ଟିନେ ନେମି ବୋଲୁଥିଲେ। ଗଛ୍ ମାନଙ୍କୁ ବହୁତ ଫୁଲିଛେ, ଏନ୍ତା ମାସେ ତ ବେଶୀ ବିକ୍ରି ନି ହୁଏ ନା। ତ ଏଇଟା ଆନିଥିଲେ, ତ ମୁଇଁ ଏଇଟା ସବୁ ଲେମ୍ବୁ ରସ୍ ବାହାର କରୁଛେଁ। ଆଉ ମା ବସିଥିଲେ, ଆଉ କଲାମି କେ ବୋଇଲି କମ୍ ହେବ, ଆଉ ହେଲେ କର୍ମା ନା ବୋଇଲେ। ଆଉ ଏଇଟା ମା ବସିଥିଲେ, ଆଉ ମତେ କାଣା କାଣା କହୁଥିଲେ ବି। ତ ମୁଇଁ ଏଇଟା ସବୁକେ ଚିପବି, ଆଉ ବହୁତ ଟାଇମ୍ ବି ଲାଗ୍ସି, ଲେକିନ୍ ଗୁଟେ ବର୍ଷର ଲାଗି ଷ୍ଟୋର୍ କରବାର୍ ଅଛେ, ତ ଟିକେ ସମିଆ ଦେବାର୍ ପଡ଼ବା ନା, ଯେ କାମ୍ ହେଲେ ବି। ତ ଦେଖୁନ୍, ଝିଅ ବି ଆସିଥିଲେ, ଆଉ ବଢ଼ିଆ ହେସି ଆଚାର ବନାଲେ ବି ଲେମ୍ବୁକେ ବହୁତ ବଢ଼ିଆ ହେସି ବୋଲୁଥିଲେ। ତ ବନାମା, କେନ୍ତାରେ ବନାସ ଯେ ଟିକେ ବତାମା ବୋଲୁଥିଲେ। ଏଥିର ଏଇଟା କେଁ ଆନୁଛ? କନ୍ଦା କାଁ କରସ? ଏ, ମଇସନା କନ୍ଦା। କାଣା ହେସି ଗୋ? ଧୂପକାଠି। ମଇସନା କନ୍ଦା କି? ହଁ। ଏ। ହଜାର ହଜାର ଟଙ୍କା କମାସନ୍ ମଇସନା କନ୍ଦା। ବୋଇଲେ ଏନ୍ତାର ଦୁଇଟା ଘିନି ପକାମା। ନୁହେଁ? ହେବା ଯେ। ବାପା ଫେର୍ ଅଧା ବାଲ୍ଟିନ୍ ଲେମ୍ବୁ ଆନିଦେଲେ, ଆଉ ମା ସେ ମଇସନା ପଟି ଆନିଥିଲେ, ଆମର୍ ପାଖେ ଗଛନ୍। ତ ମୁଇଁ ବହୁତ ବର୍ଷୁ ଇ ଜିନିଷଟା ଦେଖୁଛେଁ, ଲୋଭ୍ ବି ପାଇଗଲାନ ଗୁଟେ ଗୁଟେ। ଦେଖୁନ୍ ଫ୍ରେଣ୍ଡସ୍, ବୁରୁ ଆଚାର ଏଇଟା ଇହାଦେକେ ଖେଇଦେମୁ ସବୁ, ଆଉ ଏଇଟା ସଫା କରମି ଯା, ଲେମ୍ବୁ ରଖା ହେବା। ଦେଖୁନ୍ ଫ୍ରେଣ୍ଡସ୍, ଏତେ ଲେମ୍ବୁ ଏଇଟା ବାପା ବେଟିକିରି ଆନିଛନ୍, ଏତେ ଚିପଲି ନ ମୁଇଁ ରସ୍, ଆଉ ଇ ବ୍ୟକ୍ତି ଆମର ସବୁ ବୁରୁ ଆଚାର ଖେଇଦେଲେ। ଆଉ ଏ ଡବା ମେଲା କରିଦେଲେ, ଡବା ସଫା କରମି ଯାଇଥିଲେ। ଟିଭି ଟିକେ ଜଷ୍ଟ ଦେଖୁଥିଲି, ଆଉ ବାବା ଆସିଲେ ଖାଇବାର୍କେ ଦେବେ, ତାପରେ ଖାନା ପିନା କର୍ମୁ। ଆଉ ମା ହେଟା ସେ ମଇସନା ପଟି ଯେନ୍ ଗଥୁଛନ୍ ନ ଗୁଟେ କାକା ଘରେ, ତ ସେଟା ଦେଖି ଯାଇଛନ୍। ଆନମାକେ ବୋଲିକରି ଆନିଥିଲି ଗୁଟେ ଦେଖାଲି, ତ ହଁ, ଆନମା ବୋଇଲେ ଆନ ବୋଇଲି, ତ ନେଇ ଯାଇଛନ୍ ସେ। ଗାଧିକିରି ଆସିଲେ ଭାତ ଟିକେ ବାଢ଼ି ଦେସି ତାଙ୍କର୍ ଲାଗି। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଟାଇମ୍ ବି 1:30 ବାଜି ଯାଇଥିଲା ନା, ବାପା ବି ଖେଇ ଯାଇଥିଲେ ନା, ଆଉ ମା ମୁଇଁ ବାଢ଼ୁଥିଲୁ ଖାଇବାର୍ ଲାଗି। ତ ଚାଲୁନ୍ ଭାତ୍ ଖାଇଦେମା, ଲଞ୍ଚଟା କରିଦେମା ଜଲ୍ଦି ଜଲ୍ଦି କରି। ଉଠଉଛେ, ଉଠଉଛେ, ଉଠଉଛେ। ଏନ୍ତା ନାଇଁ। ଏନ୍ତା। କଡ଼ା ଏବଂ ରେକର୍ଡ ରଖିଦେଇଛନ୍ ପୁରା। ଖାଲି ଯିବୁ ରେ। ଟାଇମ୍ ହେଲା 2 ବାଜିଲାନ। ଫାଇନାଲି ଆମେ ଖାନା ପିନା କରିକିରି ଖୁରିକିନା ସବୁ ସଫା କଲେ। ଏଇଟା ଆମେ କ୍ୱାର୍ଟରକେ ଆସିଲୁ, ଟିକେ ରେଷ୍ଟ କର୍ମା। ଆଉ ଧୈର୍ଯ୍ୟ ନାଇନ, ଖାଇ ସାରିଲା ପରେ ଆଉ ଅଥା ଲାଗି ଯାସି। କାମ ଟିକେ ଖାଇ ସାରିଲୁନ, ସେ କାମ କରିଦେଲେ ତ ବହୁତ ଅଥା ଲାଗ୍ସି। ତ ଚାଲୁନ୍ ଟିକେ ରେଷ୍ଟ କର୍ମା ଇହାଦେ, ତାପରେ ଆପଣମାନଙ୍କର ସାଙ୍ଗେ ମୁଇଁ ଇଭିନିଂ ଟାଇମ୍ରେ ମିଲୁଛେ। ଗୁଡ୍ ଇଭିନିଂ। ଟାଇମ୍ ହେଇଗଲାନ 7:30। ଆଉ ଡିନର୍ଟା କାଣା ବନାମା କିଆନେ, ତୁନ୍ ଶାଗ୍ ସବୁ ଅଛେ। ତ ମା ବୋଲଛନ୍ ରୁଟି ଟିକେ ବନେଇଦେମା, ଖାଇଦେମା ବୋଲଛନ୍। ତ ରୁଟି ଟିକେ ଚାଲୁ ଫିଲହାଲ ବନାମା। ଆଉ ତରକାରୀ ଅଛେ, ଶାଗ୍ ଅଛେ, ଭଜା ଅଛେ, ଖଟା ଅଛେ, ବେଲାର ସବୁ ତୁନ୍ ଶାଗ୍ ବଚି ଯାଇଛେ। ଆଉ ସନ୍ଧ୍ୟାରେ ମାମୁଁ ଘରେ ଆସିଥିଲେ ବୈତପାଲିର, ତାଙ୍କର ସେ ବନିନି ବି ଆସିଛେ। ଆଉ ସେ ରହେବା ଦିନ ଆଦୌ ବୋଧେ ମୁଇଁ ଦେଖାମି ଭିଡ଼ିଓରେ କେତେବେଲେ ଟିକେ। ଆଉ ସବେ ଭିଡ଼ିଓରେ ଆଏବାର୍ ଲାଗି ବି ପସନ୍ଦ ନି କରନ୍ ନା, ସେଥିର୍ ଲାଗି ଭିଡ଼ିଓରେ ଆନବାର୍ ଲାଗି ବି ନିଜକେ ବି ଭଲ୍ କମ୍ଫର୍ଟେବଲ୍ ନି ଲାଗେ। ତ ଚାଲୁନ୍ ଡିନର୍ ବନାମା ରୁଟି। ହେଲୋ ଫ୍ରେଣ୍ଡସ୍, ଇହାଦେ ଆମର ରୁଟି ରୁଟା ସବୁ କରା ସରଲାନ। ତ ଦେଖଉଛେ ମୁଇଁ ଆପଣମାନଙ୍କୁ, ଚାଲୁନ୍ ରନ୍ଧା ଘର୍। ଦେଖୁନ୍, ମୁଇଁ ରୁଟି ବେଲି ଦେଲି, ଆଉ କିଛି ସୁଟ୍ ନି କରିନୁ, ଆଉ ତୁନ୍ ଶାଗ୍ କିଛି ନି ରାନ୍ଧିନ ବୋଲେ ଆପଣମାନଙ୍କର ସାଙ୍ଗେ ବି କିଛି ସେୟାର ନି କରିନୁ। ଆଉ ଏଇଟା ମା ଆଉ ସେକଲେ ସବୁକେ, ଆଉ ଏଇଟା ବାପା ବି ଆସିଥିଲେ ନ ଭାଗବତ ନୁ, ତ ତାଙ୍କୁ ଖେବାର୍କେ ଦେଇ ଦେଇଥିଲି ନ। ଆଉ ଏଇଟା ସେ ନିନି ଥିଲା, ବସିଥିଲା, ଖାଉଛେ, ମାମୁଁ ଘର୍ ନିନି। ଆଉ ସେ ଟିକେ ବହୁତ ଲାଜ କରେ ତ ତଲମୁଡ଼ କରିକିରି ହିଁ ଖାଉଛେ। ଆଉ ବାପା ଏଇଟା ଖାଇ ସାରିଲେ, ଆଉ ତାପରେ ଆମେ ବି କରିଦେମା। ତ ମୁଇଁ ଆର୍ ମା କିନି ଶାଗ୍ ଥିଲା, କୋବି ଶାଗ୍, ତ ବହୁତ ଟେଷ୍ଟ ଥିଲା, ତ ପକାବାର୍ ଲାଗି ବି ଇଚ୍ଛା ନି ହେଲା। ମା ଆର୍ ମୁଇଁ ଭାତ୍ ଦୁଇ ଦିଟା ଖାଇଦେଲୁ, ବଡ଼ି ବୁଡ଼ା ଟିକେ ଭାଜି ଦେଲୁ କରୁ, ଆଉ ରୁଟି ଟିକେ ସକାଲୁ ଖାଇଦେମା ନ ବଏଲେ। ତ ଚାଲୁନ୍ ଖାନା ପିନା ଫେର୍ କରିଦଉ ଡିନରଟା। ଦେଖୁନ୍, ବଡ଼ି ଭାଜିଛୁ, ଭଜା ଥିଲା ଆଉ କୋବି ଶାଗ୍ ଥିଲା ଆଉ ଭାତ କରି ସବୁ ଖାନା ପିନା ସରଲା, ଘର ଦ୍ୱାର ବି ସଫା କରିଦେଲି ମୁଇଁ। ଖାଲି ଖୁରିକିନା ପଡ଼ିଛି, ସକାଲୁ ମାଇ ବହୁତ ଥଣ୍ଡା ବି ଲାଗୁଛେ। ଆଉ ବାବା, କାକା ଘରେ, ମା ଘରେ ସବୁ ଟିଭି ଦେଖୁଛନ୍। ତ ଯୋଉ ଆଜି ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା କେନ୍ତା ଲାଗଲା ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନୋଟିଫିକେସନ୍ ପହଞ୍ଚିଯିବା। ତ ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଥିନ୍, ସେତ୍କି ବେଲେ ଯାକ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ।